କାଣା, ଆମେ ତ ଗାଁ ଯାକେ ଥିଲୁ। ଜୁହାର, ଜୟ ମା ସମଲେଇ। କେନ୍ତା କେନ୍ତା ହୋ? ଆଶା କରୁଛେଁ କି ତୁମେ ମାନେ ଭଲ୍ ଥିବ, ଆମେ ବି ଭଲ୍ ଅଛୁଁ। ଆଜ୍ କିନି ପୁରା ସକାଲୁ ବ୍ଲଗ୍ ମୁଇଁ ଷ୍ଟାର୍ଟ କରିଛେଁ। ତ ମୋର୍ ପଛାରର୍ ବ୍ୟାକଗ୍ରାଉଣ୍ଡ ଦେଖି ଜାନୁଥିବ ଯେ କେନ୍ ଜାଗାରେ ମୁଇଁ କରିଛେଁ ଫେର୍ ତେହିକେ ଇ ଟାଇମ୍ରେ। ତ ଏଟା ଅଛେ ଜଙ୍ଗଲେ ଆମର୍, ଯେନ୍ଟା କି ଆଜ୍ କିନି କେନୁ ପତର୍ ତୁଲାଟା ଆମର୍ ଇଆଡ଼େ ଆରମ୍ଭ ହେଇଗଲା। ତ ମୁଇଁ ତୁଲି ଯାଇଛେଁ ଏଟା କେନୁ ପତର୍ ବଲେ ତ, ଏକଲା ଅଛେଁ ବଲେ ତ ଟିକେ ଡର୍ ଡର୍ ଲାଗୁଛେ, କାଁ କରବ କହ, ଟିକେ ଧୁରିଆ ପଲେଇ ଯାଇଛେଁ କିନି। ବୋଲେ କିନି ଏଟା ଜଙ୍ଗଲ ଆଡ଼କେ ତୁଲା ହେଇଛେ, ଆମର୍ ପାଖେ ଏନ୍ତା ଗୁଝା କଟା ପତର୍ ନାଇଁ ମିଲେ। ଆଉ ଭାବୁଥିବ ଯେ ଇ ପିଲାଟା କାଁ କରସି, କାଁ କଲା, ଯେତେବେଲେ ଜାଣା ପାରଲା ତାଣା କରସି ବୋଲିକେ। ତ ଭାଇ, ପଇସା ହେଲା କିନି କାଁ କରବ କହ, ଜାଣା ମିଲଲା ତାଣା କରବାର୍ କଥା। ତ ଏଟା ମୁଇଁ ମୋର୍ ମା ହେରା ଯାଇଛନ୍ ଅଲଗା ଆଡ଼କେ, ମୁଇଁ ପଲେଇଛେଁ ଇଆଡ଼କେ। ତ ଟିକେ ଦେଖେଇ ନଉଛେଁ କେନୁ ଗୁଛା ମାନେ କେନ୍ତା କେନ୍ତା ଅଛି ନା ନ ହୋ, ଟିକେ କଅଁଲି କଅଁଲି ହେଇଛେ ବଲେ ତ। ତ ଚାଲ, ବ୍ଲଗ୍ରେ ଏନ୍ଜୟ କର। ଆଜିର ବ୍ଲଗ୍ଟା ପୁରା ଦେଶୀ ଦେଶୀ, ପୁରା ଗାଉଁଲିଆ ଷ୍ଟାଇଲ୍ରେ ହେବା। ଇଆଡ଼େ ଦେଖ, ଏଟା କେନୁ ଗୁଛା ମାନେ ଅଛି, ଯେନେ ଗୁଟେ ଗୁଟେ ବତରିଛେ, ଅଧା ପୁରା କଞ୍ଚା କଞ୍ଚା ହେଇଛେ, ଗୋଟା ମାନେ ଲାଲ୍ ଲାଲ୍ ହେଇଛେ। ତ କେନ୍ତା ତୁଲସନ୍ ଯେ ବତେଇ ନଉଛେ, ହେନ୍ତା ଜାନସୁଁ ବଲେ ତ ତୁଲି, ଯେନ୍ ହିସାବରେ ଜାନସୁଁ। ଆଉ ଇଆଡ଼େ ଅଛନ୍ ହୋ ଆଗାଡ଼େ, ତ ଜଲ୍ଦି ଜଲ୍ଦି ଗୁଡ଼ାକୁ ତୁଲିକି ଯିବାର ଅଛି, ନାଇଁ ତ ଆସଲେ ସବୁ ତୁଲି ନେବେ। ମାନେ କିନି ରାତିର କେତେ ବେଲୁ ତୁଲି ପଲେଇ ଯାଉଛନ୍ ଜାନିଛ କିନି, ମାନେ କିନି 3, 3:30, 4 ବଜେ କହି ଆସଲେ ପତର୍ ତୁଲବାର୍ ଲାଗି, ତ ମୋର୍ ମାରେ ଉଠାଲେ। ତ ସେତ୍କି ବେଲେ ଲୋକ୍ ତୁଲି ଆସି ପଲେଇ ଆସଲେ ନ, ସେ ଉଠଲା ସଜୁ ଲାଇଟ୍ ଧରି ଧରି କରି। ହେଲେ କିନି ଡର୍ ଆଗେ ସାପ୍ କଣ୍ଟିଆ ଥିବା, ଚାବି ଚୁବା ନେବା, ସେଟା ଡର୍ ଟିକେ ଦେଖି ଚାହିଁ କରି ତୁଲବାର୍ କଥା। ପଇସା ହଉଛେ ବୋଇଲେ ହେଲେ କାଣା ହେବା କହ, ନିଜର୍ ଜୀବନ୍ କେ ବି ଦେଖବାର୍ କଥା। ତ ଚାଲ, ମୁଇଁ ତୁଲସି ହୋ, ଆଉ ହେନ ବ୍ଲଗ୍ ବନେଇ ବସଲେ ତ ନା ହୁଏ ନା, ମୋର୍ ସବୁଆଡ଼େ ରହିଯିବା। ଇ ଜାଗାରେ କିନି ମୁଇଁ ଯେନ୍ତା ତୁଲତେ ତୁଲତେ ଆଗକେ ଯାଉଥିଲି କିନି, ଏଟା କିନି ମୋର୍ ମା ସାଙ୍ଗେ ଭେଟ୍ ପଡ଼ିଗଲି, ଯେନ୍ଟା କି ମୋର୍ ମା ବେଲେ ଥିଲେ କିନି ତୁଲି, ତ ତାକର୍ ସାଙ୍ଗେ ଏଟା ଭେଟ୍ ପଡ଼ିଗଲି ମୁଇଁ। ଟିକେ ଥିଲା ପତର୍ କେ ମୁଇଁ। ହେଲା। ଓ ସିଆଡ଼େ ଖାଲେ। ହଁ? ଆ ଦେ ବସ୍ତା। ଯିମି ଯେ କେତେ ଅଛି କେନ୍ ଆଡ଼େ ଯେ, ଜଲ୍ଦି ତୁଲିନେଲା, ସରିଗଲା, ଗଲା। ଗଲେ ନ, ତିନ୍ ଲୋକଟେ ଯାଇଛନ୍ କେନ୍। ରାତିର 3:30 ବଜେନୁ ଉଠିବେ, ତାପରେ କିନି ସଭେ କିନି ପତର୍ ତୁଲି ଆମେ ପଲେଇ ଯାଇଥିଲୁ ବଲେ ତ। 3:30 ବଜେନୁ ଉଠିଥିଲୁ ବଲେ ତ, ଆଉ ଥୋଡ଼େ ନା ଜଙ୍ଗଲକେ 3:30 ବଜେନୁ ଆସ୍ବ କା। ସଭେ କିନି 4:30, 4, 4:30 ହେଲା କିନି ଘରୁ ସଭେ ପଲେଇ ଯାଇଛନ୍। ଆଉ ଏଟା ମୋର୍ ମା'ର ଗଦା ଏ ବଲେ ତ, ଯେନ ଗଦେଇଥିଲେ ଏଟା ତାକର୍ ପାର୍ଟି ଲୁକେ ବେଲେ କି ମୋର୍ ମା ଯାଇଥିଲେ ବଲେ ତ। ଆଉ ମୁଇଁ ଏକଲା ଆଇଥିଲି କିନି ମୋଟରସାଇକେଲ୍ ଧରିକରି, ତ ସେ ତାକର୍ ସାଙ୍ଗେ ଏଟା ଭେଟ୍ ପଡ଼ଲୁ ବେଲେ କିନି କାଣା କି ମୋର୍ ମା ସାଙ୍ଗେ ଏଟା ଆମେ ପଲେଇ, ମୁଁ ଟାଇମ୍ ବେଲେ 7 ବଜିଥିବା ବଲେ ତ, ଏଟା ମୋର୍ ମା ତାପରେ ଉଠା ଉଠି କଲା, ଆମେ ପଲାମା ଚାଲ୍ ବୋଲିକରି। କାଣା କି ଆମକୁ ପୁଟଲ୍ ତୁଲବାର୍ ଥିଲା ଏଇ ଦିନ। ଏଟା କିନି ଭିଡିଓଟା ହଉଛେ ଆମର୍ ଶୁକ୍ରବାର ଦିନଟା। କାଁ କରବ କହ, ଲେଟ୍ ହେଇଯାଉଛେ ଆଉ କାମ୍ କରବାର୍ ଲାଗି ବୋଲିକିନି ଭିଡିଓ କିନି ଏଡିଟ୍ କରିକି ଦେଇ ହିଁ ନାଇଁ ହେବାର୍। ତ ତୁମର ଆଡ଼େ କିନି ପତର୍ ତୁଲାଲାନ କି ଆଉ ତୁଲାସି କି ନା ତୁଲେ ଯେ କମେଣ୍ଟ ମାଧ୍ୟମରେ ଜଣାବେ। ଆଉ କେତେ ଟଙ୍କା ଅଛେ କି 100 କେରା କି ଯେ ସେଟା ବି କହେବେ ଟିକେ। ତାପରେ ଏଟା ମୋର୍ ମା ସାଙ୍ଗେ ଆମେ ଘରକେ ପଲେଇ ଆଇଲୁ। ଘରକେ ପଲେଇ ଆସଲା ପରେ ଏଟା ଦେଖିପାରୁଥିବେ ପତର୍ କେନ୍ତା ବନ୍ଧା ହେଇ ଆସି ଯେ। ମାନେ କିନି ଏତ୍କି ବିତବିତିଆ କାମ୍ ଏ ଯେ ନା କହନ। ହେଲା କିନି ପଇସା ହେବା ବୋଲିକରି କିନି ଇ ଜିନିଷ୍ ମାନେ କରବାର୍ ପଡ଼୍ସି, ଆଉ ସରକାରୀ ଜିନିଷ୍ ଏ ବୋଲିକି ଟିକେ କରବାର୍ ପଡ଼୍ସି, ନା ତ ବାକି ଜିନିଷ୍ ହେଲା ଟିକେ ନା କରବାର୍ ପଡ଼ତା। ତ ମୁଇଁ, ମୋର୍ ମା ଏଟା ସଭେ ଏଟା ବାନ୍ଧୁଛୁଁ, ଲିପି ଆଡ଼େ ଦେଖବା ସିଆଡ଼େ ଖେଇ ବଇଛନ୍। ସେମାନେ ବି ବାନ୍ଧି ଲାଗୁଥିଲେ ମଝିଆଟା, ଆରେ ଆମେ ସଭେ ବାନ୍ଧି ଲାଗୁଛନ୍, କାଁ କରବା, ଆମର୍ ମଝିଆଟା ଆଉ ସାନ୍ଟା ଟିକେ ବାନ୍ଧି ନାଇଁ ଲାଗନ୍। ଏଟା ମୋର୍ କାକି ହେରା ବାନ୍ଧୁଛନ୍, ଯେନ୍ଟା କି ଆମର୍ ସାନ୍ ସୁନିତା ହେରା ବଲେ ତ। ଆଉ ଦୁଇ ମେ ପିଲାଟା ବାନ୍ଧି ଆମର୍ ହେନ୍କେ ପତର୍କେ ଆନି ଯାଇଛନ୍, ତାକର୍ ଘରେ ନା ବାନ୍ଧି, କାଣା ସେ ଖରା ଗଲା ତାକର୍ ଘର୍ ନ ଟିକେ ବେଶୀ ଆଡ଼ବେଷ୍ଟର୍ ଆଜ୍ଞା ବେଲେ ଟିକେ ବେଶୀ ଗରମ୍ ଲାଗ୍ସି ବେଲେ କିନି ସେମାନେ ଆମର୍ ଘର୍କେ ଏଟା ଧରିକିରି ସବୁ ପଲେଇ ଆସନ୍, ଆମର୍ ଘର୍ନ ଏଟା ଧରିକିରି ସବୁ ବାନ୍ଧସୁଁ। ତ ଆମର୍ଟା କିନି ଏଟା ହେଇଥିଲା କେତେ ଚଟା ହୋ, ଚାର୍ ଚଟା କେତେ ହେଇଥିଲା, ଆମେ ତାର ମାନେ 400 କେତେ ହେଇଥିଲା। କାଣା କି ଆମେ ତ ଜହ ବେଲେ ତକ୍ ନା ତୁଲି, 7 ବଜେକେ ଦେଖ ପଲେଇ ଯାଇଛୁଁ ଘର୍କେ, 4:30 ବଜେ ଆଡ଼କେ ଯାଇଛୁଁ, 4:30, 5 ବଜେ ଯାଇଛୁଁ, ଆଉ 7 ବଜେକେ ଘର୍କେ ପଲେଇ ଯାଇଛୁଁ ବେଲେ କେନ୍ ଆଡ଼ୁ କେତେ ହେବା କହ। ତ ବେଶୀ ଆଉ ନା ହେଇନ। ତାପରେ ଏଟା ହଉଛେ ଆମର୍ ଗାଁର୍ ଫଡ଼ି, ଯେନ୍ଟା କି ଆମେ ଶୁଖେଇ ନେସୁଁ। ତ ସେନ୍କେ ଯାଇଥିଲୁ ବେଲେ ଟିକେ ଜଷ୍ଟ ଟିକେ ମୁଇଁ ଭିଡିଓ ଟିକେ ବନେଇ ନେଇଥିଲି। ଆଉ ଭିଡିଓ ବନାବାର୍ କେ ଇଚ୍ଛା ନାଇଁ ଥାଇ, ଆଉ ଭିଡିଓ ବନାବାର୍ ମୋର୍ ମନ୍ ହିଁ ନାଇଁ ଥାଇ। ତ କାଁ କର୍ମା କହ, ଉପରେ ଉପରେ ଟିକେ ଟିକେ ଭିଡିଓ କେ ବନେଇ ନେଇଥିଲି। ତ ଚଲୁନ୍ ଏନ୍ଜୟ କରୁନ୍, ଭଲ୍ ଲାଗୁଥିବା ହେଲେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲ୍ କେ ଯେନ୍ ମାନେ ନୂଆ ଜୁଡ଼ି ଥିବେ ଟିକେ ସବସ୍କ୍ରାଇବ୍ କରିନେବେ। ଏନ ମୁଇଁ ଟିକେ ମ୍ୟୁଜିକ୍ ଦେଇ ନଉଛେଁ।